ନମସ୍କାର ବନ୍ଧୁଗଣ। ଗଲା ଡିସେମ୍ବର 26 ତାରିଖରେ କଣ୍ଟାବାଞ୍ଜିର ବିଭିନ୍ନ ସମସ୍ୟାକେ ନେଇକରି ତହସିଲ ଅଫିସ ସାମ୍ନାରେ ଆମେ ପ୍ରଦର୍ଶନ କରିଥିଲୁଁ। ଇ ଯେନ୍ ଦାବି ଭିତରୁ ଗୁଟେ ଦାବି ଥିଲା ବୁଢ଼ା ବୁଢ଼ୀମାନଙ୍କର ଭତ୍ତା ବୃଦ୍ଧି। ଯେନ୍ 500 ଟଙ୍କା ପାଉଛନ୍, ଇ ମହଙ୍ଗାଇ ଯୁଗରେ ଚଲି ନାଇଁ ପାରନ୍, ସେଥିର୍ଲାଗି 3000 ଟଙ୍କା କରାଯାଉ। କିନ୍ତୁ ରାଜ୍ୟ ସରକାର, ଅପାରଗ ସରକାର, 3000 ଟଙ୍କା ତ କରି ନି ପାରି, ଧର୍ ସକଲ୍ 500ରୁ 1000 ଟଙ୍କାକେ ବୃଦ୍ଧି କରିଛନ୍। ଯାହା ବି ହଉ, ଯେନ୍ମାନେ ଇ ଆନ୍ଦୋଳନରେ ଥିଲେ, ଯେନ୍ମାନେ ସହଯୋଗ କରିଥିଲେ, ସେ ସମସ୍ତଙ୍କୁ ଧନ୍ୟବାଦ। ଆରୁ ଯେନ୍ ଅତିରିକ୍ତ ଦାବି ଗୁଡ଼ିକ ହେଲା କି କଣ୍ଟାବାଞ୍ଜିର ଯେନ୍ ସରକାରୀ ଜାଗାମାନକେ ବହୁତ ଦିନ ଧରିକରି ଯେନ୍ ଭୂମିହୀନ ମାନେ ରହି ଆସିଛନ୍, ସେମାନଙ୍କୁ NAC ତରଫରୁ ଗୁଟେ ଗୁଟେ ଯୋଗ୍ୟତା ପ୍ରମାଣପତ୍ର ଦିଆଗଲା। କିନ୍ତୁ ଏବେ ତକ୍ ସେମାନଙ୍କୁ ଯୋଗ୍ୟତା ପ୍ରମାଣପତ୍ରର ଘର୍ ନାଇଁ ମିଲବାର୍ କି ପଟ୍ଟା ନାଇଁ ମିଲବାର୍। ଯେତେବେଲେ ଆନ୍ଦୋଳନ କରୁଁ, ଅଧିକାରୀମାନେ ଆମକୁ 15 ଦିନ ଭିତରେ କରି କରି ଦେମୁ ବଏଲେ, 15 ଦିନରୁ ଆଜିକେ 1.5 ମାସ ହେଇଗଲା, ଏବେ ତକ୍ ନାଇଁ କରବାର୍। 15 ଦିନ ପରେ ନିୟମିତ ଭାବରେ ଆମେ ଅଫିସକେ ଆନା ଜାନା କରୁଛୁଁ। ଆଏଜ୍ କରିଦେମୁ, କାଏଲ୍ କରିଦେମୁ, ପରଦିନେ କରିଦେମୁ, ଏନ୍ତା କରି ଇତାର୍ ଚିଠି ତାର୍ ନିକେ, ତାର୍ ଚିଠି ଇତାର୍ ନିକେ, ଏନ୍ତା କରିକିରି ବୁଲଉଛନ୍। ଗୁଟେ ରକମର ଦେଖବାକେ ଗଲେ ଯେନ୍ ଗରିବ ଲୋକମାନେ ଅଛନ୍, ଭୂମିହୀନ ଲୋକମାନେ, ସେମାନଙ୍କର ଅପମାନ କରାଯାଉଛେ, ସେମାନକେ ଖେଚଡ଼ କରାଯାଉଛେ। ଦୁସରା ବାଟେ ଇନର୍ ଅନେକ ସରକାରୀ ଜମିକେ ଧନୀ ଲୋକମାନେ ଜବରଦଖଲ କରି ରଖିଛନ୍। ସରକାର ଜାନିକରି ବି ସେମାନଙ୍କୁ ସେ ଜମିନ୍କେ ଚିହ୍ନଟ କରିକିରି ଇ ଗରିବ ଲୋକମାନକେ ନାଇଁ ଦେବାର୍, କାରଣ ଧନୀ ଲୋକର୍ ମାନଙ୍କର୍ନୁ ଲାଭ ପାଉଛନ୍, ସେଥିର୍ ଲାଗି ନାଇଁ ହେଇପାରବାର୍। ତଥାପି ଆମେ ଚେଷ୍ଟା କରୁଛୁଁ କେନ୍ତା କରି ଯେନ୍ମାନେ ଭୂମିହୀନ ଲୋକମାନେ ଅଛନ୍, ସରକାରୀ ଜାଗାରେ ଅଛନ୍, ସେମାନଙ୍କୁ ଘର୍ ଆରୁ ପଟ୍ଟା କେନ୍ତା କରି ମିଲିପାରବା। ବନ୍ଧୁଗଣ, ଆମର୍ ହାତେ ପାୱାର୍ ନାଇଁ କି ପଏସା ନାଇଁ, ତଥାପି ଯେତ୍କି ଜାନୁଛୁଁ, ଯେତ୍କି ବୁଝିଛୁଁ, ବିଭିନ୍ନ ମାଧ୍ୟମରେ ସରକାରର ଦୃଷ୍ଟି ଆକର୍ଷଣ କରିକିରି ଯେତ୍କି ପାରବାର୍ କଥା ଆମେ ସେତ୍କି କରୁଛୁଁ। କଣ୍ଟାବାଞ୍ଜିର ମାନେ ଇ ସହରରେ ଅନେକ ଏନ୍ତା ପଟ୍ଟାଦାର ଜମି ଅଛେ, ଯେନ୍ମାନେ କି ବହୁତ ବର୍ଷରୁ ସ୍ୱାଧୀନତା ଆଗରୁ ରହି ଆସିଛନ୍, ସେମାନଙ୍କର ଜମିକେ ରୟତି କରବାର୍ କଥା, ହେଲେ ସେଟା ବି ଏବେ ତକ୍ ନାଇଁ କରିପାରବାର୍। ଆମେ ଆନ୍ଦୋଳନ ବେଲେ ଇ କଥା ବି ଉଠେଇଥିଲୁଁ। ବିଧାନସଭାରେ ଆମର୍ ମାନ୍ୟବର ବିଧାୟକ ଉଠେଇଛନ୍ ବୋଲିକିରି ଜାନବାକେ ମିଲନୁ ବହୁତ ଲେଟ୍ରେ। ଇଟା ତ ବହୁତ ଆଗରୁ ହେବାର୍ କଥା। ଯେତେବେଲେ ଆମେ କରୁଛୁଁ, ତାକର୍ କାନ୍କେ ଟିକେ ଟିକେ ଯାଉଛେ, କାରଣ ଆନ୍ଦୋଳନ କଲେ ଚେତା ପଶୁଛେ। ସେ ବି ଶୁଇକରି ଅଛନ୍, ସ୍ପଷ୍ଟ ଭାବରେ ଜଣା ପଡୁଛେ। ତ ଇଟା ବି କେନ୍ତା କରି ହେବା, ଆମେ ସରକାରକେ ଦାବି ଜଣଉଛୁଁ କି ବହୁତ ଲୋକ୍ ଯେନ୍ମାନଙ୍କର ଅଧିକାର ଅଛେ ଇ ଜମି ଉପରେ, ସେମାନଙ୍କୁ ରୟତି କରାଯାଉ, ସେମାନଙ୍କୁ ଅଧିକାର ଦିଆଯାଉ। ବନ୍ଧୁଗଣ, ଅତୀତରେ ଏନ୍ତା ଅନେକ ଆନ୍ଦୋଳନ କରିଛୁଁ, ଯେନ୍ତା ଇଞ୍ଜିନିୟରିଂ ଆଉ ଡାକ୍ତରୀ ପାଠ୍ୟକ୍ରମରେ 15% ଯେନ୍ ସରକାରୀ ସ୍କୁଲର ଛାତ୍ରମାନଙ୍କୁ 2021ରୁ ରିଜର୍ଭେସନ୍ ଦିଆଯାଉଛେ, ସେଟା ସିନାପାଲିରୁ ଭୁବନେଶ୍ୱର ପଦଯାତ୍ରା କଲାର ପରିଣାମ ଆପଣମାନେ ଦେଖୁଛନ୍। ଏନ୍ତା ଅନେକ ଛୋଟ ମୋଟ କାମ ଆମେ ପାୱାରରେ ନେଇ ଥାଇକରି ଚେଷ୍ଟା କରୁଛୁଁ। ହେଲେ ଯେନ୍ମାନେ ପାୱାରରେ ଅଛନ୍, ସେମାନେ ଇ ଗରିବ୍ ଲୋକର୍ ମାନକର୍ ଲାଗି, ଇ ଦୁଃଖୀ ଦରିଦ୍ର ମାନକର୍ ଲାଗି କାମ୍ ନାଇଁ କରବାରଟା ସ୍ପଷ୍ଟ ବାରି ହଉଛି। ସେଥିର୍ଲାଗି ଆମେ ଇ ଅଞ୍ଚଳର ଜନସାଧାରଣଙ୍କୁ, ଇ ଅଞ୍ଚଳର ମତଦାତାଙ୍କୁ, ଇ ଅଞ୍ଚଳର ଜ୍ଞାନୀ ଗୁଣୀକୁ ଅନୁରୋଧ କରୁଛୁଁ କି ଆଏବାର୍ ସମୟ ଆସୁଛି, କିଏ କାମ୍ କରୁଛେ, କିଏ ନେଇ କରୁଛେ, ଆପଣ ଦେଖୁଛନ୍। ଆମେ ଆପଣମାନଙ୍କୁ ବୁଝାମୁ ସିନା, ଯେନ୍ ଯେନ୍ ସମସ୍ୟା ଅଛେ ସେଟା କହେମୁ ସିନା, କିନ୍ତୁ ଆପଣଙ୍କର ପରିବର୍ତ୍ତନ ହେବାଟା ଆପଣଙ୍କ ଉପରେ ନିର୍ଭର କଲା। ଆମେ ସାମାନ୍ୟ ଲୋକ୍ ହେଇକରି ଯେନ୍ ଯେନ୍ ଲୋକମାନଙ୍କର ଅସୁବିଧା ଅଛି, ସେ ସେ ଅସୁବିଧାକେ ଦୂର୍ କରି ଆସୁଛୁଁ ବଏଲେ ଯେନ୍ମାନେ ପାୱାରରେ ଅଛନ୍, ଯେନ୍ମାନେ ଇ କାମ୍ ଲାଗି ଅଛନ୍, ସେମାନେ ତ ନିଶ୍ଚିତ ଭାବରେ କରିପାରତେ। ହେଲେ ସେମାନେ ନେଇ କରବାରଟା ପୁରାପୁରି ବାରି ହେଇଯାଉଛି। ତେଣୁକରି ଆଶା କରୁଛୁଁ, ଇ ସରକାରୀ କଲ୍, ଇ ବିଜେଡ଼ି ଶାସନରେ ଯେନ୍ ସରକାରୀ କଲ୍ ଅଛେ, ଆମର ଯେନ୍ କଂଗ୍ରେସର ବିଧାୟକ ଅଛନ୍, ଇ ଯେନ୍ ଭାରତୀୟ ଜନତା ପାର୍ଟିର ସାଂସଦ ଅଛନ୍, ଇମାନକର୍ କାମ୍ କାର୍ଯ୍ୟକେ ଟିକେ ତୁଳନା କରୁନ୍। ଯାର୍ ପାଖେ ପାୱାର ଅଛେ, ସେମାନେ ଲୋକର୍ ଲାଗି, ଲୋକର୍ ଅସୁବିଧା ବେଲକେ କେତେ ଠିଆ ହଉଛନ୍ ଆର୍ କେନ୍ କେନ୍ କାମ୍ କରୁଛନ୍। ଆଶା କରୁଛେଁ, ଆପଣମାନେ ନିଶ୍ଚିତ ଭାବରେ ଆଏବାର୍ ନିର୍ବାଚନରେ ଇମାନଙ୍କୁ ଚିହ୍ନଟ କରିକରି ନିଜର୍ ମତାଧିକାର ଦେବେ। ଯଦି ଆପଣମାନେ ଉଚିତ ଭାବବେ, ମତେ ବି ଯଦି ଅଧିକାର ମିଲେ ବଏଲେ ଯେନ୍ ଯେନ୍ କଥା ମୁଇଁ କହି ଆସୁଛେଁ, ଆପଣମାନେ ତ ଦେଖୁଛନ୍, ଯେନ୍ ଯେନ୍ଟା କହୁଛୁ କରତେଲ୍ ଯାଉଛୁଁ, ଆର୍ ବି ଯେନ୍ ଆଗକେ କାମ୍ ବାକି ଅଛେ, ସେଟା ନିଶ୍ଚିତ ଭାବରେ ପୂରା କର୍ମା। ନମସ୍କାର।